କେତେ ବଢ଼ିଆ ଦିଶୁଛେ ଆଉ ହେତ୍କି ଟେଷ୍ଟି ବି ହେବା। ଆଜି ଆପଣଙ୍କର ସାଙ୍ଗେ ସେୟାର କରବାର୍ ଲାଗି ଯାଉଛେଁ କୁଇକ୍ ପିଜ୍ଜା ରେସିପି। ଚାଲୁନ୍ ଷ୍ଟାର୍ଟ କର୍ମା। ପିଜ୍ଜାର ବେସ୍ ନାଇଁ ବନେଇକିରି ବି ଆପଣ ଘରେ ଆରାମସେ ଯଦି ବ୍ରେଡ୍ ଅଛେ ବେଲେ ଆରାମସେ ପିଜ୍ଜା ବନେଇ ପାରବେ। ଦେଖୁନ୍, ମୁଇଁ ଦେଖେଇ ଦଉଛେଁ ଆପଣଙ୍କୁ କେତେ ଇଜିଲି ବନେଇ ପାରବେ ଆପଣ ପିଜ୍ଜା। ପହଲା ଏଥିରେ ଆମେ ପିଜ୍ଜା ସସ୍, ଯଦି ନାଇଁ ଥିବା ଟମାଟୋ ସସ୍ ବି ଆପଣ ଦେଇପାରବେ। ଏଟାକେ ସ୍ପ୍ରେଡ୍ କରିଦେମା। ତାପରେ ଏଥିରେ ସଜେଇଦେମା, ଯାଣା ଦେବାର୍ କଥା। ପହଲା ଦେଇଦେମା ଆଳୁ, ଆଳୁକେ ସିଝେଇକି ରଖିଦେଇଛେଁ। ତାପରେ ଏଥିରେ ଟମାଟୋ ସଜେଇଦେମା। ଗାଜର। ଯାହା ପରିବା ଆପଣ ଦେଇପାରବେ। ଦେଇଦେମା ପିଆଜ। କ୍ୟାପ୍ସିକମ୍। ତାର୍ ଉପରେ ଦେଇଦେମା ଚିଜ୍। ଚିଜ୍ ଯଦି ଆପଣଙ୍କର ପାଖେ ଏଭେଲେବୁଲ୍ ନୁହେଁସେ, ଆପଣ ପନିର୍ ବି ଦେଇପାରବେ, ବାକି ଚିଜ୍ ଦେଲେ ପିଜ୍ଜାର ଟେଷ୍ଟ ବି ବଢ଼ି ଯାଏସି, ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗ୍ସି। ତାପରେ ଦେଇଦେମା ଚିଲି ଫ୍ଲେକ୍ସ। ଚିଲି ଫ୍ଲେକ୍ସ ନାଇନ ବେଲେ ଆପଣ କାଶ୍ମୀରୀ ମିର୍ଚା ଗୁଣ୍ଡ ବି ଆଡ଼୍ କରିପାରବେ। ଆଜି ମୋର୍ ପାଖେ ନାଇନ, କାଶ୍ମୀରୀ ମିର୍ଚା ଗୁଣ୍ଡ ଟିକେ ଦେଇଦେଲି। ଆଉ ଦେଇଦେମା ଅରେଗାନୋ ଆରୁ ସବୁ ମସଲା। ତାପରେ ଦେଇଦେମା ଟିକେ ଲୁଣ। ଇତାର୍ ଉପରେ ଟିକେ ଦେଇଦେମା ଚିଲି ସସ୍। ଗରମ କରିଦେଇଛେଁ। ଟିକେ ବାଇ ଜଷ୍ଟ ତେଲ। ଏନ୍ତା କରି ହିଁ ବନାସି। ଆମର୍ ନିନିର୍ ବେଶୀ ପସନ୍ଦ ଆଉ ବହୁତ ଖୁସ୍ରେ ଖାଏସି, ହେଥିର୍ ଲାଗି କହୁଛେଁ, ସବୁ ଛୁଆ ବି ଖୁସ୍ରେ ଖାଏବେ। ଏଟାକେ ଦେଇଦେମା ତାୱାରେ। ଲୋ ଫ୍ଲେମ୍ରେ ଅଛେ। ଆପଣଙ୍କୁ 5 ମିନିଟ୍ ଖଣ୍ଡେ ଏଟାକେ ବସାବାକେ ପଡ଼ବା। ତାପରେ ଦେମା ଢାପି। 5 ମିନିଟ୍ ପରେ ରେଡ଼ି ହେଇଯିବା ଆମର୍ ପିଜ୍ଜା, କୁଇକ୍ ପିଜ୍ଜା। ଦେଖବେ କେତେ ଟେଷ୍ଟି ଆଉ କେତେ ସୁନ୍ଦର ଦିଶୁଛେ ବି। ଆମର୍ ପିଜ୍ଜା ପୁରା ରେଡ଼ି ହେଇଗଲାନ, ଦେଖୁନ୍ କେନ୍ତା ଦିଶୁଛେ, କେତେ ସୁନ୍ଦର ଦିଶୁଛେ ଆମର୍ ପିଜ୍ଜା। ଚାଲୁନ୍, ଆମର୍ ସାଙ୍ଗେ ଖାଇବେ ଆପଣମାନେ ବି। କାଢ଼ିଦେମା, ଦେଖୁନ୍ କେତେ ବଢ଼ିଆ ଦିଶୁଛେ ଆଉ ହେତ୍କି ଟେଷ୍ଟି ବି ହେବା। ଆଉ ଏନ୍ଜୟ କର୍ମା। ଦେଖୁନ୍ କେତେ ପରଫେକ୍ଟ ପିଜ୍ଜା ହେଇଯାଇଛେ। ବେଲେ କେନ୍ତା ଲାଗଲା ମୋର୍ ପିଜ୍ଜାର ରେସିପି, କୁଇକ୍ ପିଜ୍ଜା ରେସିପି? ନିଶ୍ଚୟ ଭଲ୍ ଲାଗିଥିବା ଯଦି ନିଶ୍ଚୟ ଲାଇକ୍ଟେ କରିଦେବେ ଆଉ ଅଧିକରୁ ଅଧିକ ସେୟାର କରବେ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ। ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଯଦି ନାଇଁ କରିଥିବେ, ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ। ଆଉ ଫେର୍ ଗୁଟେ ନୂଆ ରେସିପି ନେଇକିରି ବହୁତ ଜଲ୍ଦି ଆଉ ଗୁଟେ ନୂଆ ବ୍ଲଗ୍ରେ ଆପଣଙ୍କର ସାଙ୍ଗେ ସାକ୍ଷାତ ହଉଛେ।